ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଇ ଭିଡିଓଟା କାଲିରର୍ ବେଲେ ରବିବାର ଦିନର୍ ଭିଡିଓ ଏ। ତାରିଖ ଥିଲା 8 ସେପ୍ଟେମ୍ବର, ଟାଇମ୍ ହଉଥିଲା ସକାଲର୍ 5:30। ଆମେ ଇଟା ବାହାରିଛୁଁ ଯିବାର୍‌କେ ରାୟଗଡ଼, ଛତିଶଗଡ଼, ଯେନ କି ଭୁଲିଆ ମା'ଙ୍କର୍ ନୂଆଖାଇ ଭେଟ୍‌ଘାଟ୍ ହେବାର୍ ଅଛେ। ତ ଆମେ 5:30ନୁ ବାହାରିକରି ଇଟା ଯାଉଛୁଁ, କେନ୍‌ଜି କି ରାୟଗଡ଼ଟା ଆମର୍ ପଦମପୁରନୁ ହେବା କେତେ, ଏନ୍ତା 145 ହେଇଯିବା, 145, 150 ପାଖାପାଖି କିଲୋମିଟର ଅଛେ। ତ ଆମକୁ ତ ଏନ୍ତା ହେଲେ ବି 2.5 ଘଣ୍ଟା ୟା ଫିର୍ 3 ଘଣ୍ଟା ଲାଗିଯିବା। ଯେନ୍ତା ହେଲେ ବି ବାଟେ ଘାଟେ ଅଟକିବ, ଟିଫିନ୍ ପତର୍ ଟେ କରବ, ତ 3 ଘଣ୍ଟା ମାନିକରି ଚାଲନ। ତ ହେଥିର୍ଲାଗି ଆମେ 5:30ନୁ ବାହାରିକରି ଯାଉଛୁଁ। ତେଲ୍ ଭରି ପକାଲୁ ପଦମପୁରନୁ, ତାପରେ ଇଟା ଆମେ ସମସ୍ତେ ଯାଉଛୁଁ। ଛଅ ସାତ୍ ଲୋକ୍ ଯାଉଥିଲୁ। ଆଉ ଆମର୍ ପଦମପୁର ସଭାପତିକେ ବି ଡକା ହେଇଥିଲା ନା, ତ ହେଥିର୍ଲାଗି ଆମେ ସମସ୍ତେ ଯାଉଥିଲୁ। ଛତିଶଗଡ଼ ଭୁଲିଆ ମାନେ କରୁଛନ୍ ଖାଲି ନୂଆଖାଇ ଭେଟ୍‌ଘାଟ୍, ବାକି ଓଡ଼ିଶା ଲୁକ୍‌କୁ ଡାକିଛନ୍ ଅତିଥି ହିସାବେ, ହେଥିର୍ଲାଗି ଆମେ ଯାଉଛୁଁ। ବହୁତ୍ ମଜା ଲାଗ୍ସି ଏନ୍ତା ନୂଆଖାଇ ଭେଟ୍‌ଘାଟ୍ ନିକେ ଯିବାର୍ ଲାଗି, ସମସ୍ତେ ମିଶିକରି ଯାଉଛ। ତ ଏଟା ଦେଖୁନ୍, ନିନି ବାଟେ ଖାଉଥିଲା ମ୍ୟାଗି, କାଏଁଯେ କି ମୁଇଁ ଘରେ ମ୍ୟାଗି ବନେଇକରି ଟିଫିନ୍‌ରେ ଭରି ଦେଇଥିଲି। ମୁଇଁ ଜାନିଛେଁ ମୋର୍ ଛୁଆ ନାଇଁ ଖାଏ ବାହାରେ କିଛି ବି, ଏନ୍ତା ଚଉଲ୍ ବରା ହେଲା, ସିଙ୍ଗଡ଼ା ବରା, ଏଇ ଜିନିଷ୍ ମାନେ ସେ ନାଇଁ ଖାଏ। ଘରେ ଖାଏବା, ଘରୁ ବାହାରି ଗଲେ ଏଇ ଜିନିଷ୍ ସେ ନାଇଁ ଖାଏ। ତ ନିଜର୍ ଛୁଆ ବ୍ୟବସ୍ଥା ତ ନିଜେ କରବ ନା, ହେଥିର୍ଲାଗି ତାର୍ ଲାଗି ମ୍ୟାଗି କଲି, ସେ ମ୍ୟାଗି ଖାଏଲା, ଆମେ ଆଲୁଚପ୍ ବିରି ବରା ଖାଏଲୁ। ତାପରେ ବାହାରିକି ଆମେ ଯାଉଛୁଁ, ଏଟା ସହଲା ପହଞ୍ଚିଥିଲୁ, ସହଲାନ ଟିଫିନ୍ ପତର୍ କଲୁ, ତାପରେ ବାହାରିକିରି ଫିର୍ ସେ ଆମେ ଯାଉଛୁଁ। ଆଉ କିଏ କିଏ ହେଇଥିଲ କାଣା ଯେ କମେଣ୍ଟ କରିକି ନିଶ୍ଚୟ କହବ। ଏଇଟା ନା ପାର୍ଟ 1 ଏ, ମୁଇଁ ପାର୍ଟ 2 ବି ଆନମି। ଘାଏକେ ସବୁ ଦେଇଦେବ ନା ଭିଡିଓ ଲମ୍ବା ହେଇଯିବା, ଫେର୍ କାହାରି ପାଖେ ଏତ୍କି ଟାଇମ୍ ନାଇନ ଯେ ମୋର୍ ଭିଡିଓକେ ବସିକରି ସେମାନେ ଦେଖିବେ। ହେଥିର୍ଲାଗି ମୁଇଁ ପାର୍ଟ 1, ପାର୍ଟ 2 କରିଦେଇଛେଁ, ଯେନ୍ଟା ଆରାମସେ ଆପଣମାନେ ଟାଇମ୍ ବାହାରିକରି ମୋର୍ ବ୍ଲଗ୍‌କେ ଆପଣମାନେ ଦେଖିପାରବେ। ଆଉ ଆମେ ନା କେନ୍ ଆଡ଼ୁ ଗଲୁ କହମି କେଁ, ଯେନ୍ତା ଆମର୍ ଘର୍ ଯାଏସୁଁ ନା ସରିଆ ହେଇକରି ହେନ୍ତା ହିଁ ଗଲୁ। ବରମକେଲାନୁ ଗୁଟେ ରାସ୍ତା ଅଛେ ଚନ୍ଦରପୁର ରାୟଗଡ଼ ଯାଇକରି। ଫେର୍ ଭାବଲୁ ଯଦି ସେ ରାସ୍ତା ଭଲ୍ ନାଇଁ ଥିବା ତ ଯେତିକି ହେତ୍କି ହିଁ ଟାଇମ୍ ଲାଗ୍ବା, ହେଥିର୍ଲାଗି ଯେନ୍ ରାସ୍ତା ଆମେ ଦେଖିଛୁଁ, ଯେନ୍ ରାସ୍ତା ଭଲ୍ ଅଛେ, ହେ ରାସ୍ତାରେ ହିଁ ଯାଉଁ ବଏଲୁ। ଇଟା ଦେଖୁନ୍, ଆମର୍ ଛତିଶଗଡ଼ ଯେନ୍ ଲମ୍ବା ବ୍ରିଜ୍ ଅଛେ, ସିଆଡ଼ୁ ହେଇକରି ଗଲୁ ଆଉ ରାୟଗଡ଼ ପହଞ୍ଚି ବସିଥିଲୁ ନ। ବହୁତ ଜଲ୍ଦି ପହଞ୍ଚି ଗଲୁ ବାଗିର୍ ଲାଗ୍ଲା ସତେ। ଦେଖ, 150 କିଲୋମିଟରଟେ, ଲେକିନ୍ ନାଇଁ ଲାଗ୍ଲା ଧୁରିଆ ବାଗିର୍ କେନ୍ତା ଯେ। ଉସତ୍ ଲାଗୁଥିଲା ନା, ହେଥିର୍ ଲାଗି ବହୁତ୍ ଖୁସ୍ ଲାଗୁଥିଲା। ତ ଆମେ ଇଟା ଦେଖୁନ୍ ପହଞ୍ଚି ଗଲୁ ସେ ଜାଗାକେ। ଅଡିଟୋରିୟମ୍ କାଣା ବୋଲସନ୍ ନା, ଟିକେ ଭୁଲ୍ ହେଇଥିଲା, ମାଫ୍ କରବେ ହେଁ। ତ ଏଟା ପହଞ୍ଚିଲୁ କି କିଛି ଲୋକ୍ ହେଇଥିଲେ, ବହୁତ ଲୋକ୍ ନାଇଁ ବି ଆସିଥେଁ। ଆମେ ବହୁତ ଜଲ୍ଦି ପହଞ୍ଚି ଗଲୁ। ତ ନେକ୍ସଟ ଭିଡିଓରେ ଦେଖିପାରବେ ନୂଆଖାଇ ଭେଟ୍‌ଘାଟ୍‌ରେ କେଁ କେଁ ପ୍ରୋଗ୍ରାମ୍ ହେଇଥିଲା, କିଏ କିଏ ଆସିଥିଲେ ସବୁ। କିଏ ହେଇଥିଲେ ଗୋଟେ କହିଦେମି, ଛତିଶଗଡ଼ର ବିତ୍ତ ମନ୍ତ୍ରୀ ହେଇଥିଲେ। ତ ଆପଣମାନେ ଭିଡିଓର ଅପେକ୍ଷାରେ ଥିବେ। ଦେଖ। ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଯେନ୍ତା କି ଆପଣମାନେ ଦେଖିଲେ ଗଲା ଭିଡିଓରେ ପାର୍ଟ 1ଟା, ଇଟା ପାର୍ଟ 2। ରାୟଗଡ଼ ପହଞ୍ଚିଲା ପରେ ଆମେ କାଣା କାଣା କଲୁ, କାଣା ନାଇଁ, ଇ ଭିଡିଓରେ ଆପଣମାନେ ଦେଖିପାରବେ। ତ ଭିଡିଓଟି ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ତ ପ୍ଲିଜ୍ ଗୁଟେ ଲାଇକ୍ କରବେ ଆଉ କମେଣ୍ଟ କରବାଟା ନିଶ୍ଚୟ ବି ନା ଭୁଲବେ। ଇଟା ହଉଛେ ଆମର୍ ଛତିଶଗଡ଼ନ ପହେଲା କରି ନୂଆଖାଇ ଭେଟ୍‌ଘାଟ୍ ଭୁଲିଆ ମାନକର୍। ତ ବହୁତ ହି ଉସତ୍ ଲାଗୁଥିଲା, ବହୁତ ଲୋକ୍ ବି ଆସିଥିଲେ ଇନ। ଫେର୍ କେତେ ଲୋକ୍ କମେଣ୍ଟ କରବେ, କରିଛନ୍ ବି ଫଟୋ ମାନକେ କି ତମେ ତ ଓଡ଼ିଶାର, ଛତିଶଗଡ଼କେ କାଁ ହେଲେ ଯାଉଛ, ଭୁଲିଆ ମାନକର୍ ହଉଛେ ବେଲେ ବୋଲି। ତ ଆମକୁ ଇନଭାଇଟ୍ କଲେ, ତାପରେ ଯାକ ଆମେ ଯାଇଛୁଁ, ନାଇଁ ହେଲେ କେଁ ଯାଇତୁ କହନ? ଇନଭାଇଟ୍ କଲେ ଆଉ ତାଙ୍କୁ ବହୁତ ବହୁତ ଧନ୍ୟବାଦ ବି। ବହୁତ ଭଲ୍ ଲାଗଲା ତାଙ୍କର୍ ସମ୍ମାନ, ସମସ୍ତଙ୍କର କଥାବାର୍ତ୍ତା ବହୁତ ଭଲ୍ ଲାଗୁଥିଲା। ତ ଦେଖିପାରବେ ନୂଆଖାଇ ଭେଟ୍‌ଘାଟ୍ ଏବଂ ସମ୍ମାନ ସମାରୋହ। ଏଟା ଗୁଟେ ମୋର୍ ଫଲୋଅର୍ସ ଯେ, ଯେନ୍ଟା କି ମତେ ଦେଖିଲେ କି ମୋର୍ ପାଖକେ ପଲେଇ ଆଇଲେ, ମତେ ବହୁତ ଭଲ୍ ଲାଗଲା। ଆଉ ଆପଣମାନେ କିଏ କିଏ ଆସିଥିଲେ ଜାଗାକେ କମେଣ୍ଟ କରବେ ହେଁ। ଆଉ ଏନେ ଦେଖୁନ୍, ନାସ୍ତା ପାନି ବି ଦଉଥିଲେ, ବାକି ଆମେ ନାଇଁ ଖାଇଲୁ, କାଏଁଯେ କି ସହଲାନ ଖାଇଥିନୁ ଗଲା ଭିଡିଓରେ ଆପଣମାନେ ଦେଖିଲେ ନା। ତ ଇନକେ ପହଞ୍ଚିଲୁ, ଖାଇବାର୍କେ ବିଲକୁଲ ବି ଇଚ୍ଛା ନାଇଁ ଲାଗୁଥାଇ। ଜଲ୍ଦି ଭାତ୍ ପଛେ ଖାଏମା ଆଉ ଟିଫିନ୍ ନାଇଁ କରୁନ ବଏଲୁ, ଆଉ ଟିଫିନ୍ ପତର୍ ନାଇଁ କଲୁ। ତ ଦେଖୁନ୍, ଧୀରେ ଧୀରେ କରି ସମସ୍ତେ ଆସି ବସୁଥିଲେ। ଆମେ ଯେତେବେଲେ ଗଲୁ ନା, ହେତେବେଲେ ଜହ ଲୋକ୍ ନାଇଁ ହେଇଥି, କିଛି ଲୋକ୍ ହି ହେଇଥିଲେ। ବାକି ଧୀରେ ଧୀରେ କରି ବହୁତ ଲୋକ୍ ଆସି ବସଲେ। ତାପରେ ଦେଖ, ମୋର୍ ବାପା ଘରେ ଆଇଲେ ବେଲେ ଏଇଟା ମୋର୍ ବାପା ଆମର୍ ନିକେ ପଲେଇ ଆଇଲେ ଆଉ ନିନିକେ ଧରିକି ଏଇଟା ଯାଉଛନ୍, କାଏଁଯେ କି ତାର୍ ଲାଗି କୁରକୁରେ ବିସ୍କୁଟ୍ ଘିନି ଦେବେ, ହେଥିର୍ ଲାଗି। ଆଉ ଏନେ ଏତେ ଭିଡ଼୍ ହେଇଥିଲେ ଯେ ନା, ମୋର୍ ମା ମାନଙ୍କୁ ତ ମୁଇଁ କେତେ ଲେଟ୍ ଥି ଦେଖିଛେଁ, ପ୍ରୋଗ୍ରାମ୍ ସରି ବସିଥିଲା ଆଉ ଦେଖିଛେଁ। ତ ପ୍ରୋଗ୍ରାମ୍ ଷ୍ଟାର୍ଟ କରବା ଆଗରୁ ପହେଲା ପୂଜା ପାଠ୍ ଟେ କରୁ, କାଏଁଯେ କି ଏତେ ବଡ଼୍ ପ୍ରୋଗ୍ରାମଟେ ହଉଛେ, ମହାପ୍ରଭୁ ଭଗବାନକେ କେନ୍ତା କରି ଭୁଲି ଯିମା କହ ତ? ହେଥିର୍ ଲାଗି ବହୁତ ଭଲ୍ ଆରତୀଟେ କଲୁ, ବହୁତ ମଜା ଲାଗଲା, ସମସ୍ତେ ଏନ୍ଜୟ କରୁଥିଲେ। ଆଉ ପୂଜା ପାଠ୍ ସବୁ ସରିଲା ପରେ ଯେତେ ବି ଓଡ଼ିଶାନୁ ଡାକିଥିଲେ ୟା ଫିର୍ ଆଉ ଯେନ୍ ବଡ଼୍ ବଡ଼୍ ଲୋକ୍ ଅଛନ୍, ଯେନ୍ ମାନେ ଆହାନ୍ ତକ୍ ବି ବୁନୁଛନ୍, ତାଙ୍କୁ ମାନଙ୍କୁ ସମ୍ମାନିତ କରାଗଲା। ତ ତାରପରେ ପ୍ରୋଗ୍ରାମଟା ଷ୍ଟାର୍ଟ, ଗୀତ ନାଚ ଷ୍ଟାର୍ଟ ହେବା, ଆପଣମାନେ ଭିଡିଓରେ ଦେଖିପାରବେ। ତ ଟିକେ ଲଙ୍ଗ୍ ହେଇଯିବା, ଆପଣମାନେ ଦେଖିବେ ହେଁ। ଆଉ ବି ଅଛି ବାକି, ମୁଇଁ ତ ପାର୍ଟ 3 ବି କରିଦେଇଛେଁ। କେତେ ଲମ୍ବା କରବ କହ? ଆପଣମାନେ ଦେଖିଲେ ପାରବେ କେଁ? ସମସ୍ତେ ତ ବିଜି ଏ କିନି, ହେଥିର୍ଲାଗି ପାର୍ଟ 3 ବି ଆନମା। ଏଇଟା ପାର୍ଟ 2 ଆପଣମାନେ ଦେଖିପାବ। ଆଉ ଇଟା ନା ମୁଇଁ ଯାଇଥିଲି ନିନିକେ ବାଥରୁମ୍ ନେଇକରି, ତାକେ ଏକ ଲାଗୁଥିଲା ନା, ହେଥିର୍ଲାଗି। ଆଉ ଆଏଲା ବେଲେ କାଁ ବେଲେ ଜାନିଛ କେ, ବେଲୁନ୍ ନେଲେ ଯେ ମୁଇଁ ଯିମି ବଏଲା। ଏତେ ବଢ଼ିଆ ଡେକୋରେସନ୍ କରିଛନ୍, ବେଲୁନ୍ ଗୁଟେ ଘିଚିଦେମି ଯେ ଭଲ୍ ଦିସ୍ବା କେ କହ ତ, କି ନିଜକେ ବି ଭଲ୍ ନାଇଁ ଲାଗେ ନା। ବେଲେ ଫେର୍ ନିନିକେ କେତେ ବୁଝା ସମଝା କଲି, ତାକେ ଆନଲି, ମୋବାଇଲ୍ ମୋବାଇଲା ଦେଲି। ହେଥିର୍ଲାଗି ନା ଏନ୍ତା ଜାଗା ମାନକେ ଯିବାର୍ କେ ଘାଏ ଭାବବାର୍ ପଡ଼୍ସି ଛୁଆର୍ ଲାଗି, କେତେ କଚକଚ କରସି। ଆପଣମାନେ ବି ତ ଜାନବେ, ଆପଣମାନଙ୍କର ବି ତ ଛୁଆମାନେ ଅଛନ୍ ନା। ଆଉ ମୋର୍ ଛୁଆ କଚକଚ କରସି ଏନ୍ତା ନାଇଁ ସେ, ସମସ୍ତଙ୍କରଟା କରସନ୍। ତ ଏଇଟା ଦେଖୁନ୍, ଆମର୍ ସିନାପାଲିର ସଭାପତି, ତାପରେ ପାଖେ ଯେନ୍ ଅଛନ୍ ଆମର୍ ପଦମପୁରର ସଭାପତି ଆନ୍, ତ ଏମାନଙ୍କୁ ସମ୍ମାନ କରୁଥିଲେ। ଆଉ ଭଲ୍ ଲାଗଲା ଏ ଜାଗାକେ ଆସିକରି। ଦେଖୁନ୍, ସମ୍ମାନ କରି ସାରଲା ପରେ ପ୍ରୋଗ୍ରାମ୍ ଷ୍ଟାର୍ଟ ହେଲା ଗୀତନୁ, ତାପରେ ନାଚ, ନାଚ ଗୀତ ଏନ୍ତା କରିକରି ହେଲା। ସବୁର ତ ମୁଇଁ ଭିଡିଓଟା କରି ନାଇଁ ପାରଲି, କାଏଁଯେ କି ମୋର୍ ମୋବାଇଲର ଚାର୍ଜଟା ସରି ବସୁଥିଲା। ତ କିଛି ଦେଖଲୁ ପ୍ରୋଗ୍ରାମ୍, ତାରପରେ ଆମେ ଖାଏବା ଜାଗାକେ ପଲେଇ ଆଇଲୁ। ଭୋକ୍ ବି ଲାଗିଥିଲା, କାଏଁ ଟିଫିନ୍ ପତର୍ ବି ନାଇଁ କରିଥି ଆଏଲା ପରେ। ଆଉ ଇଟା ଦେଖୁନ୍, ଗୁଟେ ମୋର୍ ଫଲୋଅର୍ସ ଗୁଟେ, ବୋଧେ ପଡ଼ିଗାଁର ବଏଲେ ଲାଗୁଛେ, ଟିକେ ଭୁଲେଇ ଗଲିନ ମୁଇଁ। ତ ସେମାନେ ନିଜେ କହେଲେ ଆମର୍ ଭିଡିଓ କର ବୋଲି। ଯେନ୍ମାନେ କର ବୋଲସନ୍ ନା, ପୁରା ହାତ୍ ଟେକିକରି କ୍ୟାମେରା ଅନ୍ କରିକରି କରବାର୍ କେ ବହୁତ୍ ଭଲ୍ ଲାଗ୍ସି। ଆଉ ଯେନ୍ମାନେ ନାଇଁ କହନ୍ ନା, ଟିକେ କରବାର୍ କେ ଡର୍ ଲାଗ୍ସି, ଭେଲ୍ କାଣା କହବେ କେଙ୍ଗା ବୋଲି। ତ ଏନ୍ତା ଇଟା ଦେଖୁନ୍, ଆମର୍ ବୁହାସେନା ବାବୁ, ଇମାନଙ୍କୁ ଭେଟିଥିଲି କାଲି, ମୋର୍ ମା ଘରକୁ କାହାକେ ବି ନାଇଁ ଭେଟିଥେ। ଆଉ ତାଙ୍କ ମାନଙ୍କୁ କିଏ କିଏ ଚିହ୍ନୁଛ ଯେ କମେଣ୍ଟରେ ଗୁଟେ ଗୁଟେ କରିଦେବ, କହବ। ତାରପରେ ଆମେ ଖାଏମୁ। ଆଉ କାଣା କାଣା ଆଇଟମ୍ ହେଇଛେ, ଚାଲ ଆପଣମାନଙ୍କୁ ଦେଖଉଛେଁ। ଦେଖ, ଚିପ୍ସ ହେଇଥିଲା, ତାର୍ ପରେ ପୁଡ଼ି, ଭାତ୍, ମିକ୍ସ ଭେଜ୍, ପନିର୍ ତରକାରୀ, ଦାଏଲ୍, ଆଉ ଯେନ୍ତା କି ଆମର୍ ଭୁଲିଆ ମାନେ କିଛି ବି ହେସି ତିହାର୍ ବାହାର୍ ବେଲେ ମଡ଼ା, ଅରସା ପିଠା, ଇଟା ମାନେ ଆମେ ବନାବାର୍ କେ ବିଲକୁଲ୍ ବି ନାଇଁ ଭୁଲୁଁ। ତ ଇ ଜିନିଷ୍ ମାନେ ବି ଜାଗାନ ହେଇଥିଲା ଆଉ ବହୁତ୍ ଭଲ୍ ବି ଲାଗୁଥିଲା ଅରସା ପିଠାଟା। ଆଉ କ୍ଷୀର୍ ବି ହେଇଥିଲା। ତ ଆମେ ମସ୍ତ ଖାଏଲୁ, ବହୁତ୍ ଭଲ୍ ଲାଗଲା। ଇଟା ଦେଖୁନ୍, ମୋର୍ ବାପା ବି ଖଉଥିଲେ। ଖାଇ ପିଇ ସାରଲୁ, ତାରପରେ ଚାଲ ଫିର୍ ସେ ପ୍ରୋଗ୍ରାମ୍ ଦେଖମା। ଲେକିନ୍ ଇନ ଆଉ ଏଡ୍ ନାଇଁ କରିନ, କାଏଁଯେ ଭିଡିଓଟା ଲମ୍ବା ହେଇଯାଇଥିଲା। ତ ଆପଣମାନେ ପାର୍ଟ 3 ଅପେକ୍ଷାରେ ଥିବେ, ଆଶା କରୁଛେଁ। ତ ଠିକ୍ ଅଛେ ଫ୍ରେଣ୍ଡସ୍ ମାନେ, ଇନ ମୁଇଁ ଭିଡିଓକେ ଏଣ୍ଡ କରିଦେଉଛେଁ। ଆଉ ଗୁଟେ କଥା, ଇନ ରଙ୍ଗୋଲି ପ୍ରତିଯୋଗିତା ବି ହଉଥିଲା, ଯେନ୍ଟା କି ମୁଇଁ ଭିଡିଓ କରି ନାଇଁ ପାରି। ସବୁଆଡ଼େ କେତେ କରବ, ଛୁଆ ଦେଖବ କି ଭିଡିଓ କରବ? ଜୁହାର, ଜୟ ମା ସମଲେଇ। ଯେନ୍ତା କି ଆପଣମାନେ ପାର୍ଟ 1, ପାର୍ଟ 2 ଦେଖିଲେନ, ଇଟା ଲାଷ୍ଟଟା, ପାର୍ଟ 3ଟା, ସେଟା ବି ଦେଖି ପକଉନ୍। ତାରପରେ ଆମେ ଡେଲି ରୁଟିନ୍ ରନ୍ଧାବଢ଼ା ସେ ଭିଡିଓଟା ଦେଖମା। ତ ଖାନା ପିନା କରି ସାରଲା ପରେ ଇଟା ଆପଣମାନଙ୍କୁ ମୁଇଁ ଦେଖେଇ ଦଉଥିଲି ସମ୍ବଲପୁରୀ ଶାଢ଼ୀ, ପୁରା ମସ୍ତ ମସ୍ତଟା ଥିଲା ଇନ। ଆଉ ଇ ସବୁ କାକା ଘରଟା ଥିଲା। ଆଉ ଯିଏ ବି ଯେନ୍ ଜିନିଷ୍ ମାନେ ବନେଇକରି ଆନିଥିଲେ, ମତଲବ୍ ନିଜର୍ କଲା ଦେଖଉଥିଲେ, ସେଟା ସବୁ ଜିନିଷ୍। ଇଟା ଅଲଗା ଲୋକର୍ଟା ଥିଲା ଇ କପଟାଟା। ଆଉ ଇଟା ଦେଖୁନ୍, ସମ୍ବଲପୁରୀ କାନର୍ଟା, ସମ୍ବଲପୁରୀ ନେକଲେସ୍, ସମ୍ବଲପୁରୀ ଚୁଡ଼ି, ଯେ ଯେନ୍ ଯେନ୍ଟା ବନେଇ ଜାନିଛନ୍, ସବୁ ବନେଇ ବନେଇ କରି ଇନ ଆନିଥିଲେ। ଆଉ ଇ ଭିଡିଓରେ ନା ମୁଇଁ ଗୁଟେ ଇମ୍ପୋର୍ଟାଣ୍ଟ କଥାଟେ କହବାର୍ ଚାହୁଛେଁ ମୋର୍ ଫଲୋଅର୍ସ ମାନଙ୍କୁ, ଯେନ୍ଟା କି ଜେନ୍ଟସ୍ ମାନଙ୍କୁ ଅଧିକତର କରି, ହଁ, ହେଚ୍ ମାନଙ୍କୁ ହିଁ କହବାର୍ ଚାହୁଛେଁ। ଦେଖ, ମୁଇଁ ଯେନ୍ସି ବି ଜାଗାକେ ଯାଏସି ନା, ଲୋକ୍ ସେଲ୍ଫି ନେସନ୍, ହଁ, ସେଟା ମତେ ଖରାପ୍ ନାଇଁ ଲାଗେ। ବାକି ଲୋକ୍ ଗୁଟେ ଆସିକରି ଯଦି ମୁଇଁ ସେଲ୍ଫି ନେମି ବଏଲେ ମତେ ଟିକେ ନି ମୋର୍ ବିବେକ୍ଟା ଟିକେ ବାଧା ଦେସି। ଯାହା ନାଇଁ ହେଲେ ମୁଇଁ ଗୁଟେ ଜଣକର୍ କନିଆ, ଜଣକର୍ ବହେ, ତ ମତେ ନିଜକେ ଲାଗ୍ସି କି ଗୁଟେ ପିଲା ସାଙ୍ଗେ ତ ଫଟୋ ନାଇଁ ହେବାର୍ କଥା। ହଁ, ଯଦି ସେ ତାର୍ ଫ୍ୟାମିଲି ସାଙ୍ଗେ, ତାର୍ ୱାଇଫ୍ ସାଙ୍ଗେ ଅଛେ, ଫଟୋ ହଉଛେ, ତ ମତେ କିଛି ବି ପ୍ରୋବ୍ଲେମ୍ ନାଇଁନ। ହେଥିର୍ଲାଗି ଇ ଭିଡିଓ ଥ୍ରୁନୁ ମୁଇଁ କହିଦଉଛେଁ କି ଯେନ ବି ଭେଟ୍ବେ ଲୋକମାନେ, ପିଲାମାନେ, ଏଜେଡ୍ ମାନେ, ଯେ ବି ଦେଖୁଛ ମୋର୍ ଭିଡିଓ, ହଁ, କଥାବାର୍ତ୍ତା ଲାଗ୍ବ ଆପସ୍ ସାଙ୍ଗେ, ବହୁତ ଭଲ୍ କରି କଥା ଲାଗ୍ମି। ହେତି କଥାବାର୍ତ୍ତା ଥି ମତେ କିଛି ଖରାପ୍ ବି ନାଇଁନ। ବାକି ସେଲ୍ଫି ନେବାର୍ଟା ମତେ ନିଜକେ ବି ଭଲ୍ ନାଇଁ ଲାଗେ, ମୋର୍ ବିବେକ୍ ମତେ ବାଧା ଦେସି। ତ ଆପଣମାନଙ୍କୁ ଭିଡିଓ ଥ୍ରୁରେ କହିଦଉଛେଁ କି ମତେ ସେଲ୍ଫି ନେମା ବୋଲି ନାଇଁ କହବ। ହଁ, ଆପଣମାନଙ୍କର ଫ୍ୟାମିଲି ସାଙ୍ଗେ କହିପାରବ, ମୁଇଁ ନେମି ବି। ତ ଦେଖ, ଲେଡ଼ିଜ୍ ଗୁଟେ ଥିଲେ ଫଟୋ ହେଇଗଲେ କିଛି ଜଣା ନାଇଁ ପଡ଼େ, ବାକି ଜେନ୍ଟସ୍ ସାଙ୍ଗେ ହେଲେ ନା ମତେ ନିକେ ଭଲ୍ ନାଇଁ ଲାଗେ। ହେଥିର୍ଲାଗି ଇନ କହିଦଉଛେଁ, ଆପଣମାନେ ଖରାପ୍ ନାଇଁ ଭାବବେ ସେ। ଆଉ ରାୟଗଡ଼ ଯାଇଥିଲି ନି, ଇ ଘଟଣାଟା ହେଲା ବି, ଜଣେ ମତେ କହଲେ ସେଲ୍ଫି ନେମା ବୋଲି, ତ ତାଙ୍କୁ ମୁଇଁ ମନା କଲି, ତମର୍ କନିଆ କି ୟା ଫିର୍ ଛୁଆ ପିଲା ଆନ, ତାଙ୍କର୍ ସାଙ୍ଗେ ମୁଇଁ ଫଟୋ ହେମି, ଆପଣଙ୍କର୍ ସାଙ୍ଗେ ବି ହେମି, ଲେକିନ୍ ମୁଇଁ ଏକଲା ନାଇଁ ହୁଏ ବଏଲି। ବୋଧେ ତାଙ୍କୁ ଖରାପ୍ ବି ଲାଗିଥିବା, ଲେକିନ୍ ହେଥିର୍ଲାଗି କହିଦଉଛେଁ କି ଖରାପ୍ ନାଇଁ ଭାବବେ। ତ ଇଟା ଦେଖୁନ୍, ଆମର୍ ଛତିଶଗଡ଼ର ବିତ୍ତ ମନ୍ତ୍ରୀ ଓପି ଚୌଧୁରୀ ଜି ଆସଲେ, ଯେନ୍ଟା କି ଆମର୍ ସ୍ପେଶାଲ୍ ଗେଷ୍ଟ ଆନ୍। ତ ଆପଣମାନଙ୍କୁ ମୁଇଁ ଟିକେ ଦେଖେଇଥିଲି, ବହୁତ ଭିଡ଼ ଭାଡ଼ ଥିଲା ବେଲେ ମୁଇଁ ଚୌକି ଚଢ଼ିକରି ଭିଡିଓ କରିଥିଲି, ଜାନିଛ ତ, ଆପଣମାନଙ୍କର୍ ଲାଗି, ଆପଣମାନଙ୍କୁ ଦେଖାମି ବୋଲିକରି। ଆଉ ତାପରେ ଆଇଲେ କିନି ବହୁତ ଭଲ୍ କରି ସ୍ୱାଗତ ହେଲା। ସେମାନେ ଏତ୍କି ବିଜି ଥାଇକରି ବି ନା ଟାଇମ୍ ବହରେଇକରି ଦେଖୁନ୍ ନୂଆଖାଇ ଭେଟ୍ ଘାଟ୍‌କେ ଆସ୍ଲେ। ଆଉ ବହୁତ୍ଟେ କହିଥିଲେ ବି ଆମର୍ ଛତିଶଗଡ଼ର ଭୁଲିଆ ସମାଜ୍ ମାନେ କି ଆସ୍ବେ ବୋଲିକରି, ଆଉ ସେମାନେ ଟାଇମ୍ ବହରେଇ କରି ଆଇଲେ। ସେ ନିଜେ କହୁଥିଲେ ଦିଲ୍ଲୀ ଯିବାର ଥିଲା, ବାକି ସେଟା କ୍ୟାନସେଲ୍ ହେଇଗଲା, ହେଥିର୍ଲାଗି ମୁଇଁ ଜାଗାକେ ଆଇଲି ବୋଲି। ତ ବହୁତ୍ ଭଲ୍ ଆନ୍, ବାକି ତାଙ୍କର୍ କଥାବାର୍ତ୍ତା ନା ବହୁତ୍ ଭଲ୍ ଲାଗୁଥିଲା। ଯେନ୍ତା ଆଜକାଲିର୍ ମାନେ ଭୋଟ୍ ଜିତିଗଲେ ଆଉ କେହି ପଚରାସନ୍, ଲେକିନ୍ ଇମାନେ ନେଇ, ତାଙ୍କର୍ କଥା ତ ବହୁତ୍ ଭଲ୍ ଲାଗୁଥିଲା। ଏତେ ବଢ଼ିଆ ମତଲବ୍ ସମଝିକରି କଥା ମାନେ କହୁଥିଲେ ନା। ତ ଏନ୍ତା ନେତା ହେବାର୍ କଥା, ଏନ୍ତା ମନ୍ତ୍ରୀ ହେବାର୍ କଥା ଆମର୍ ରାଜ୍ୟର୍ ଲାଗି, ଆମର୍ ଦେଶ୍ ଲାଗି, ତାପରେ ଯାଇକି ତରକ୍କି କରବା। ତ ଏମାନେ କହୁଥିଲେ କି ଆମର୍ ନୂଆଖାଇ ଲାଗି ଆମର୍ ଛତିଶଗଡ଼ନେ ଛୁଟି ନାଇଁ ହଉଥିଲେ କି ମାନେ ଛୁଟି ଦିଲେଇଛନ୍। ଆଉ ବି ବହୁତ୍ କିଛି ହେଲା ଇ ଭିତ୍ରେ, ସମସ୍ତଙ୍କୁ ଇନାମ୍ ମାନେ ମିଲଲା, ଲେକିନ୍ ସେଥିରେ ଭିଡ଼ିଓ ମୁଇଁ କରି ନାଇଁ ପାରୁଥାଇ, କାଏଁଯେ କି ମୋର୍ ମୋବାଇଲଟା ସୁଇଚ୍ ଅଫ୍ ହେଇ ବସିଥିଲାନ। ତାପରେ ମୁଇଁ ମୋର୍ ମା ମାନଙ୍କର୍ ନିକେ ଗଲି। ଦେଖ, ଲାଷ୍ଟ ଟାଇମ୍ ହେଲା କି ଭେଟ୍ଲି ତାଙ୍କୁ, ଫୋନ୍ କଲି, ତାଙ୍କର୍ ନିକେ ଗଲି। ଇଟା ଗୁଟେ ଦେଖୁନ୍, ମୋର୍ ଛୋଟ୍ଟେ ଫଲୋଅର୍ସ ଗୁଟେ, ମତେ ଦେଖିଲେ ବେଳେ କହୁଛନ୍ କି ମୁଇଁ ତୁମର୍ ଭିଡ଼ିଓ ଦେଖ୍ସି ବୋଲି। ତ ମତେ ତ ବହୁତ୍ ଉସତ୍ ଉସତ୍ ଲାଗିଗଲା। ଆଉ ଟାଇମ୍ କେତେ ହେଇଥିଲାନ କହେମି, 4:30 ହେଇଥିଲାନ ବେଲେ ଇଟା ଚାଲ ଯିମାନ ଯିମାନ ବୋଲୁଥିଲେ ମା ଘରେ ବି, କାଏଁଯେ କି ଫେର୍ ପଦମପୁର୍‌କେ ଆବାର୍ ଅଛି, 2.5-3 ଘଣ୍ଟା ରାସ୍ତା ଏ, କାଏଁଯେ ଲେଟ୍ କର୍ମା, ରାତି ଫେର୍ ଗ୍ରହଣ ଧରବାର୍ ଅଛି ବେଲେ। ଆଉ ଇଟା ଦେଖୁନ୍, ବାହାରି ଗଲୁ ଆମେ ସେ ଭିତରୁ, ଆଉ ମୋର୍ ମା ବାପା ସାଙ୍ଗେ କଥାବାର୍ତ୍ତା ହେଲି, ଆଉ ତାପରେ ଇମାନେ ପଲାବେ, ତାପରେ ଆମେ ବି ବାହାରି କରି ଯିମୁ। ଭିଡ଼ିଓଟା କିଛି ଏନ୍ତା ଥିଲା ଫ୍ରେଣ୍ଡସ୍ ମାନେ, ଭଲ୍ ଲାଗିଥିବା ତ ଲାଇକ୍ କରବେ, କମେଣ୍ଟ କରବେ। ଦେଖା ହେବା ନେକ୍ସଟ ଭିଡ଼ିଓରେ, ତ ରହୁଛେଁ, ଟାଟା।